ଆଜି ଗୁଟେ ଫେର୍ କଥାନି ଶୁନମା। ଗୁଟେ ଚାଷୀଟେ ଥିଲା। ସେ ଚାଷୀଟା ଗୁଟେ ହାତ୍ ଘଡ଼ିଟେ ପିନ୍ଧୁଥାଏ। ହାତ୍ ଘଡ଼ିଟେ ପିନ୍ଧୁଥାଏ ବେଲେ ଦିନେ ସେ କାଁ କେନ ସୁରେ ସୁରେ ରଖିଦେଲା ଯେ ତାର୍ ଘଡ଼ିଟା ହଜିଗଲା। ହଜିଗଲା ବେଲେ ଘରେ ସମକୁ କହେଲା, "ମୋର୍ ଘଡ଼ି କେନ ହଜି ଯାଇଛେ, ଚାଲ ହେ ଖୁଜି ଲାଗବ" ବଏଲା। ତାର୍ ଘରର୍ ଛୁଆ ପିଲା, ପାଖେ ଆଖେ ଯେତ୍କି ଲୋକ୍ ଥିଲେ ସବୁ ଆଡ଼େ ଖୁଜଲେ, ହୋ ହାଲ୍ଲା କରି କରି ପୁରା ଖୁଜୁଛନ୍ ଯେ ଖୁଜୁଛନ୍, ଘର ଯାକର୍ କାହିଁ ନି ପାଏଲେ। ବଏଲେ ମନ୍ ଦୁଃଖ କରି କରି ସେ ବାଟେ ବସିଥାଏ ସେ ଚାଷୀ। ବଏଲେ ଏତ୍କି ବେଲେ ଛୁଆଟେ ଆଏଲା, ତାର୍ ପୋର୍ ସାଙ୍ଗ ଗୁଟେ। ତାହାକେ ଫେର୍ କହେଲା, "ଦେଖ୍ ତ ରେ ବାବୁ, ମୋର୍ ଘଡ଼ିଟା ଆଏଜକା ହଜିଗଲା ଯେ କାହିଁ ନି ପାଏଲୁଁ, ଦେଖ୍ ତ କେନ ରଖିଦେଲି ଯେ, ଘଡ଼ି ନି ହେଲେ ମୁଇଁ ଚଲି ନି ପାରେଁ" ବଏଲା। ସେ ଛୁଆ ବଏଲା, "ମୁଇଁ ତମର୍ ଘଡ଼ି ଖୁଜି ଲାଗମି" ବଏଲା। ବଏଲେ, "ତୁଇ କାଣା ଖୁଜବୁ? ଏଡ଼େ ସଂସାର ସରିଗଲା ଖୁଜି ଖୁଜି କରି, ଘର୍ ଦୁଆର୍ ପୁରା ଝାରି ଦେଲୁନ, ଆର୍ ତୁଇ କାଣା ଖୁଜି ଯିବୁ ଯେ ପାଏବୁ?" ବଏଲା ଯେ, "ମତେ ମୋର୍ ଗୁଟେ କଥାଟେ କହେମି, ମାନବ ବଏଲେ ମୁଇଁ ତମର୍ ଘଡ଼ି ଖୁଜି କରି ଦେଇଦେମି" ବଏଲା। ବଏଲେ, "କହ କାଏଁ କଥା ଯେ?" "ତୁମେ ସଭେ ଘରୁ ବାହାରି ଯ, ଆର୍ ମତେ ଏକଲା ଭିତରକେ ପଶି ଦିଅ ତମର୍ ଘରର୍, କିହେ ମତେ ଆସିକରି ଡିଷ୍ଟର୍ବ ନି କରବ, ଆର୍ ମୁଇଁ ଯେତେବେଲେ ବି ଘଡ଼ି ପାଏମି ତମକୁ ଆନିକରି ଦେମି" ବଏଲା, "ଆର୍ ଘଡ଼ି ନି ପାଏଲେ ମୁଇଁ ଘରୁ ନି ବାହାରେ" ବଏଲା। ବଏଲେ, "ଇ କାଏଁ କଥା କହୁଛେ, ମାନି ତ ଦେଖସିଁ ଘାଏ, ହଜି ତ ଦେଇଛେ, ଭାଏଲ୍ ମିଲବା।" ବଏଲେ ହଁ ବଏଲେ, ଘର ଯାକର୍ ଭଟାକେ ବାହାରି ଗଲେ। ପିଲାଟାକ ଆଏଲା। ପିଲାଟାକ ଆଏଲା, 10-15 ମିନିଟ୍ ଗଲା କି ଘଡ଼ିଟାକ ଧରିକରି ଟପ୍ କରି ବାହାରଲା। ଆର୍ ଚାଷୀକେ ଦେଲା, "ଏ ଦେ ତମର୍ ଘଡ଼ି ନିଅ" ବଏଲା। ବଏଲେ ଚାଷୀ ବଏଲେ, "ଇ ବୁଆ, ଆମେ ମାନେ କାହିଁ ନି ପାଇଲୁ, ଏତ୍କି ଖୁଜଲୁ, ତୁଇ ଇ ଟିପେଟେ ଛୁଆ ତୁଇ କେନ୍କେ ଗଲୁ ଆରୁ ଘଡ଼ିଟେ ଟପୋ କଲା ଧରି ଆନଲୁ, ତୁଇ କେଁ ଯାଦୁ ମନ୍ତର୍ ଜାନିଛୁ କେଁ?" ବଏଲା। ବଏଲେ ସେ କହେଲା, "ନାଇଁ, ମୁଇଁ କିଛି ଯାଦୁ ମନ୍ତର୍ ନି ଜାନି, ମୁଇଁ ଗୁଟେ ମୋର୍ ବୁଦ୍ଧି ଅନୁସାରେ ମୁଇଁ ପାଏଲି।" ବଏଲେ, "କେନ୍ତା? ହୋ ହାଲ୍ଲା କରୁଥିଲ, ଘରେ ଖୁଜୁଥିଲ, ସେଟା ଦୁସରା କଥା। ମୁଇଁ ଶାନ୍ତ ପରିବେଶ ଥି ଘର୍ ଭିତରକେ ଗଲି, ଆର୍ ତୁମ୍ ପଡ଼ିକରି ସବୁ ଆଡ଼କେ ଯାଇକରି ଟିକେ ଟିକେ ନିଗରାନ କଲି ବେଲେ ଘଡ଼ିର ଯେନ୍ ଟିକ୍ ଟିକ୍ ଆବାଜଟା ମତେ ଗୁଟେ ପାଖେ ଶୁଭଲା। ବେଲେ ମୁଇଁ ତାର୍ ପାସ୍କେ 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 ଯେନ୍ତା ଗଲି, ଖଟ୍ ତଲେ ତୁମର୍ ଘଡ଼ି ପଡ଼ିକରି ଟିକ୍ ଟିକ୍ କରୁଥିଲା। ବଏଲେ ମୁଇଁ ଟପୋକଲା ବେଟଲିଆଁ ଧରି ଆନଲି। ଆର୍ ହେତି ଖୁଜବ ସବୁଆଡ଼େ ବେଲେ ଘଡ଼ିକେ ପାଏବ? ତାର୍ ବୁଦ୍ଧି ଟିକେ ଲଗେଇ କରି ସିନା ଖୁଜବ ବେଲେ ଘଡ଼ି ପାଏବ" ବଏଲା। ଆଉ କହେଲା, "ହେଡ଼କି ଟିକେ ଛୁଆର୍ କେତେ ବୁଦ୍ଧି ଦେଖ।"